ହ୍ୟାଲୋ, ସବକେ ମୋର୍ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆମେ ମଟର୍ ଚନା ସବାର୍ ଆଗରୁ ଆମେ ନୂଆ ନୂଆ ପ୍ରକାରର ସବଜି ମାନେ ବନେଇ ଦେଖମା। ସବୁବେଲେ ମଟର୍ ଚନାର ତରକାରୀ କି ଆର୍ କେତେ ପ୍ରକାର ବନଉଛୁଁ, ଆମେ ଥରେ ଏନ୍ତା କରି ବନେଇ ଦେଖମା। ମୁଇଁ ମଟର୍ ଚନାଟା ଆଗରୁ ଖୁଲି ଦେଇଥିଲି ନ, ଗିନାଥି ଗୁଟେ ଗିନା ନେଇଛେଁ। ତାପରେ ଏଟାକେ ଆମେ ବାଟି ଆନମା ଦରଦରିଆ କରି ଟିକେ, ପୁରା ଚିକନ୍ ବି ନି କରବା। ପେନ୍ ଚାମଚେ ବାଇ ଦେଲି ଆର୍ ମୁଇଁ ଏଟା ବାଟି ଆନନି। ତାପରେ ଏଟାକେ ଗୁଟେ ଜାଗାରେ ଆମେ ରୁକିଦେମା। ଆମେ ମଟର୍ ଚନାକେ ତ ସବୁବେଲେ ତରକାରୀରେ ଲଗଉଛୁଁ କି ଆରୁ ଅଲଗା ପ୍ରକାର ବି ବନଉଛୁଁ। ଆମେ ଥରେ ଏନ୍ତା କରି ବନେଇ ଦେଖମା, ପୁରା ବଢ଼ିଆ ଲାଗ୍ବା। ଆମେ ଟିଫିନରେ ବି ଖେଇ ପାରମା କି ଭାତେ ବି ନେଲେ ଖେଇ ପାରମା। ତାପରେ ଏଟା ମୁଇଁ ସୋୟାବଡ଼ି ଟିକେ ଗରମ ପାନି ଆଗରୁ ବତୁରେଇ ଦେଇଥିଲି, ତାପରେ ଧୁଇ ଧୁଆ ଦେଲି। ଏଟା ବି ଟିକେ ନେଇଛେଁ, ଏଟାକେ ବି ଆମେ ଦରଦରିଆ କରି ଫେର୍ ବାଟି ଆନମା। ତାପରେ ଏଟାକେ ବି ମୁଇଁ ଇନ ରୁକିଦେଲି। ତାପରେ ଏଟା ମୁଇଁ ରୁକି ଦେଇ ସାରିଲା ପରେ, ତାପରେ ଏଟା ମୁଇଁ ଆଲୁ ଗୁଟେ ବି ଛାଲି ଛଡ଼େଇ କରି ନେଇଛେଁ, ଛୋଟଟା ଗୁଟେ। ଏଟାକେ ବି ଏନ୍ତା କୁରବାରଟା ଗୁଟେ ନେଇଛେଁ, କୁରିଦେଲି। ଯେନ୍ ଯଦି ଚାହିଁବେ ଏଟାକେ ବି ଛୋଟ ଛୋଟ କରି କାଟିକରି ନେଲେ ଗ୍ରାଇଣ୍ଡିଙ୍ଗ କରିଦେବେ। ଆଲୁକେ ପାନି ପକେଇ କରି ଆମେ ଭଲ୍ କରି ଚିପି କରି ଦେଇଦେମା ବେଲେ ଲାଲ୍ ନି ହୁଏନ। ତାପରେ ଏଟା ମୁଇଁ ଧୁଇ କରି ଭଲ୍ କରି ଚିପି କରି ଦେଇଦେଲି। ଯେତେ ଅଛି ସବୁକେ ଏଟା ମୁଇଁ ଚିପି କରି ଦେଇଦେଲି ଇନ। ତାପରେ ଏଟା ମୁଇଁ ଅଦା ଟିକେ ବି ନେଇଛେଁ, ଏଟାକେ ବି ଇନ କୁରି ଦଉଛେଁ। ଯେନ୍ ଯଦି ଚାହିଁବେ ବେଲେ ଚିପି କରି ବି ଲଗେଇ ପାରବେ, ନାଇହେଲେ ଗ୍ରାଇଣ୍ଡିଙ୍ଗ କଲା ବେଲେ ଯେନ୍ ମଟର୍ ଚନା କି ସୋୟାବଡ଼ି ଗ୍ରାଇଣ୍ଡିଙ୍ଗ କରି ବି ଲଗେଇ ପାରବେ। ବେଶୀ ନି, ଟିକେ ବାଇ ଦେଇଛେଁ। ତାପରେ ଏଟା ମୁଇଁ କଞ୍ଚା ମିର୍ଚା ଗୁଟେ ବି ନେଇଛେଁ, ଏଟାକେ ବି ଇନ କୁରି କରି ଦେଇ ଦଉଛେଁ। କଞ୍ଚା ମିର୍ଚାକେ ବି ନାଇହେଲେ ଗ୍ରାଇଣ୍ଡିଙ୍ଗ କରିଦେବେ। ପୁରା ବେଶୀ ରାଗ୍ ନି କରେନ ବୋଲିକିରି ମୁଇଁ ଏନ୍ତା ଘୁରି ଦଉଛେଁ। ଯଦି ଛୁଆମାନଙ୍କର ଲାଗି ବନାବେ ବୋଲେ ନାଇଁ ଲଗାବେ। ଏନ୍ତା କରି ଯଦି ଆମେ ବନାମା ବୋଲେ ଆରାମସେ ଟିଫିନରେ ବି ନେଲେ ଖେଇ ପାରମା କି ଭାତର ସଙ୍ଗେ ପଖାଲ ଭାତେ କି ଶୁଖା ଭାତେ ବି ଖେଇ ପାରମା। ତାପରେ ମୁଇଁ ନୁନ୍ ଟିକେ ଲାଗ୍ବାର ବାଇ ଦେଇଦେନି, ଆର୍ ହଲ୍ଦି ଗୁଣ୍ଡ ଟିକେ ଦେଇଦେନି, ଆରୁ ଗରମ ମସଲା ଗୁଣ୍ଡ ଅଧା ଚାମଚ ବାଇ ଦେଇ ଦଉଛେଁ। ଯାହାର ପସନ୍ଦ ହିସାବେ ଯେନ୍ ଗରମ ମସଲା ଗୁଣ୍ଡ ଦେଇପାରବେ। ଯେନ୍ ଯଦି ଆର୍ ଟିକେ ରାଗ୍ ଖାଇବାର୍ ଲାଗି ଚାହିଁବେ ବୋଲେ ମିର୍ଚା ଗୁଣ୍ଡ ଟିକେ ବି ଦେଇପାରବେ। ତାପରେ ଏଟା ମୁଇଁ ଚଉଲ୍ ଗୁଣ୍ଡ ଚାମଚେ ବାଇ ଦେନି, ବେଶୀ ବି ନାଇଁ, ଚାମଚେ ବାଇ ଦେଇ ଦଉଛେଁ। ତାପରେ ବେସନ ଗୁଣ୍ଡ ବି ଚାମଚେରୁ କମ୍ ହେବା ଦେଇ ଦଉଛେଁ। ଆମେ ଏଟା ଟିକେ ଦେଇଦେମା ବୋଲେ ଭଲ୍ କରି ମିଶିଗଲା ପରେ ଭଲ୍ ଟିକେ ହେବା ବୋଲିକରି। ତାପରେ ଏଟାକେ ଭଲ୍ କରି ମୁଇଁ ମିଶେଇଦେଲି। ଯେନ୍ତା ସବୁଆଡ଼େ ଲାଗିଯିବା ମସଲା ମସଲି, ନୁନ୍, ହଲ୍ଦି, ଆମେ ହେନ୍ତା ମିଶେଇଦେମା। ଆରୁ 5 ମିନିଟ୍ ତକ୍ ଟିକେ ରଖିଦେମା। ଟିକେ ନୁନ୍ ଦେଇଛୁଁ ଯେ ଆମେ ଟିକେ ପାଏନ୍ ବାହାରଲା ବାଇ ହେବା, ଆରୁ ଟିକେ ଭଲ୍ ହେବା। ତାପରେ ଏଟାକେ ମୁଇଁ 5 ମିନିଟ୍ ରଖି ସାରଲା ପରେ ପଛେ ଆମେ ଭାଜ୍ମା। ତାପରେ ଏଟା ମୁଇଁ ତାୱା ଗୁଟେ ମଡ଼ାଲି, ଆର୍ ତେଲ୍ ଚାମଚେ କି 1.5 ଚାମଚ ବାଇ ହେବା ଦେଇଦେନି, ବେଶୀ ବି ନି ତେଲ୍। ତାପରେ ଟିକେ ସବୁଆଡ଼େ ଟିକେ ଫେଲେଇ ଦେନି, ସବୁଆଡ଼େ ଲାଗିଯିବା ବୋଲି। ତାପରେ ସୋର୍ଷ ଟିକେ ଫୁଟେଇଦେଲି। ଯେନ୍ ଯଦି ଚାହିଁବେ ବୋଲେ ହେଲେ ଛାନିବେ ବି, ତେଲ୍ରେ ଛାନଲେ ବି ଭଲ୍ ହେବା। ହେଲେ ଆମେ କେନ୍ତା କମ୍ ତେଲ୍ରେ ଭଲ୍ ଲାଗ୍ବା, ଆମେ ଏନ୍ତା କରି ବନାମା। ତାପରେ ସୋର୍ଷ ଫୁଟି ସାରଲା ପରେ ଆମେ ଏନ୍ତା ପିଠା ପିଠା ବାଇ କର୍ମା। ଆର୍ ତାୱାରେ ଆମେ ଗ୍ୟାସ୍କେ ଟିକେ ସ୍ଲୋ କରିଦେଇଥିମା, ଆମେ ଥୋଇତେଲ୍ ଯିମା। ଗ୍ୟାସ୍କେ ଟିକେ ଆମେ ପୁରା ସ୍ଲୋ କରିଦେଇଥିମା। ଯଦି ନାଇଁ ହେଲେ ଗ୍ୟାସ୍କେ ଯଦି ବେଶୀ ସୋର୍ଷ ଫୁଟିଗଲାନ ବୋଲେ ଗ୍ୟାସ୍କେ ବନ୍ଦ କରିଦେବେ। ଆର୍ ତାପରେ ଗୁଟେ ଗୁଟେ କରି ଏନ୍ତା ଥୋଇତେଲ୍ ଯିବେ, ଆଗରୁ ବନେଇ ଦେଇଥିବେ ଆରୁ ବୋଲେ ଜଲ୍ଦି ହେଇପାରବା। ତାପରେ ଏଟା ଗୁଟେ ଗୁଟେ କରି ଏନ୍ତା ସବୁକେ ଥୋଇତେଲ୍ ଦିଗନି। ଆର୍ ଗ୍ୟାସ୍କେ ଆମେ ସ୍ଲୋ କରି କରି ତାପରେ ଆମେ ଯେନ୍ ଯଦି ଚାହିଁବେ ଆର୍ ଟିକେ ତେଲ୍ ଦେଇଦେବେ ବୋଲେ ଭଲ୍ ହେବା। ଆର୍ ତାପରେ ଆମେ ଢକନ୍ ଟିକେ ଢାବିଦେମା ଆର୍ 4-5 ମିନିଟ୍ ତକ୍ ଟିକେ ସିଝବାର୍ ଲାଗି ଦେମା। ଆମେ ଯେନ୍ଟା କଞ୍ଚାଟା ସବୁ ନେଇଛୁଁ, ହେଥିଲାଗି ଟିକେ ସିଝବାର୍ ଲାଗି ଦେମା, ନାଇଁ ହେଲେ କଞ୍ଚା କଞ୍ଚା ଲାଗ୍ଲା ବାଗି ହେବା। ତାପରେ ଏଟା ମୁଇଁ ଫେର୍ 4-5 ମିନିଟ୍ ପରେ ଏଟା ଢକନ୍ ଖୋଲିକରି ଏଟା ଉଲ୍ଟେଇ ଦେଖୁଛେଁ। ତାପରେ ଆମେ ଏଟାକେ ଲାଲ୍ ଲାଲ୍ କର୍ମା, ଆର୍ ଗୁଟେ ସାଇଡ଼୍ ବି ଲାଲ୍ ଲାଲ୍ ହେବାର୍ ଲାଗି ଦେମା। ଆମେ ତ ମଟର୍ ଚନାର କେତେ ପ୍ରକାରର ଜିନିଷ୍ ବନଉଛୁଁ, ଆମେ ତରକାରୀ ବି ବନଉଛୁଁ, ଆଉ କେତେ ପ୍ରକାରର ଜିନିଷ୍ ବି ବନଉଛୁଁ। ଆମେ ଥରେ ଏନ୍ତା କରି ବନେଇ ଦେଖମା ବୋଲେ ପିଲା ଛୁଆମାନେ ବି ଆରାମସେ ଖେଇ ପାରବେ କି ଆମେ ଟିଫିନରେ ଭାତେ ବି ଆମେ ଖେଇ ପାରମା। ତାପରେ ଏଟାକେ ବି ଆମେ ଆର୍ ଗୁଟେ ସାଇଡ଼୍ ଲାଲ୍ ହେବାର୍ ଲାଗି ଦେମା। ଆର୍ ଟିକେ ବାଇ ନାହେଲେ ଆମେ ତେଲ୍ ଟିକେ ଦେଇଦେମା ବୋଲେ ଫେର୍ ଟିକେ ବଢ଼ିଆ ହେବା। ଆର୍ ତେଲ୍ ଟିକେ ବାଇ ଦେଇଛୁଁ, ପହେଲା ଚାମଚେ ବାଇ, ଇନ ଫେର୍ ଅଧା ଚାମଚ ବାଇ ଟିକେ ଦେଇଦେମା ବେଲେ ଭଲ୍ ଟିକେ ଲାଗ୍ବା। ଯେନ୍ ଯଦି ଚାହେଁବେ ବେଲେ ତେଲ୍ ରେ ବି ଛାନବେ ବେଲେ ଆର୍ ଟିକେ ଭଲ୍ ଲାଗ୍ବା। ତାପରେ ଫେର୍ ପାରେ ଆମେ ଢକନ୍ ଟିକେ ଢାବିଦେମା, ଆର୍ ଗୁଟେ ଫେର୍ ସାଇଡ୍ ସିଝଲା ବାଇ ହେବା। ଫେର୍ ତାପରେ 4-5 ମିନିଟ୍ ପରେ ଆମେ ଖୁଲିକରି ଫେର୍ ପାରେ ଦେଖିଦେମା। ଦେଖୁନ୍, ଏଟା ବି ଲାଲ୍ ହେଇଗଲାନ ଦୁଇ ସାଇଡ୍, କେନ୍ତା ପୁରା ବଢ଼ିଆ ହେଇଛେ ଭଜା ମାନେ। ସବୁ ଇଟା ଲାଲ୍ ହେଇଗଲାନ, କେନ୍ତା ଉଲ୍ଟେ ଉଲ୍ଟେ ଦେଖିଲେ ମୁଇଁ ସବୁ। ଆମେ ଏଟା ଭାଜବାର୍ ଲାଗି ବେଶୀ ବେଲ୍ ବି ନି ଲାଗେ, ଆର୍ କମ୍ ତେଲ୍ ମସଲାରେ ବି ଆମର ହେଇଯିବା, କିଛି ମସଲା ବି ଦରକାର୍ ନି ପଡ଼େ। ଯାର୍ ପସନ୍ଦ ହିସାବେ ମସଲା ଗୁଣ୍ଡ ନେଲେ ମ୍ୟାଗି ମସଲା ଗୁଣ୍ଡ ଦେବେ କି ପାସ୍ତା ମସଲା ଟିକେ ଦେବେ ବେଲେ ଆର୍ ଟିକେ ଭଲ୍ ଲାଗ୍ବା। ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ। ଏନ୍ତା କରି ଆମେ ଭଜା ବନାମା। ଆର୍ ପଖାଲ୍ ଭାତେ, ଶୁଖା ଭାତେ ଆମେ ଆରାମସେ ଖାଇ ପାରମା କି ସାଧା ବି ଖାଇ ପାରମା। ପିଲା ଛୁଆମାନେ ବି ଆରାମସେ ଖାଇ ପାରବେ। ଯେନ୍ମାନେ ଇ ଭଜା ଥି ଆଲୁ ନି ଲଗାଲେ ଚାହେଁବେ ବେଲେ ଆଲୁ ନି ଲଗାଲେ ବି ଭଲ୍ ଲାଗ୍ବା, କି ନାଇଁ ହେଲେ ଫୁଲକୁବି ବି ଲଗେଇ ପାରବେ। ଯେନ୍ତା କରି ଆମେ ବନାମା ବେଲେ ହେନ୍ତା କରି ଭଜା ଭଲ୍ ଲାଗ୍ବା। ଦେଖୁନ୍, କେନ୍ତା ପୁରା ବଢ଼ିଆ ହେଇଛେ। ଗୁଟେ ଫାଲ୍ କରି ଦେଖୁଛେଁ, ଦେଖୁନ୍, କେନ୍ତା ପୁରା ବଢ଼ିଆ ସିଝିଯାଇଛେ ଭିତରେ। ଏନ୍ତା କରି ରାନ୍ଧି ଦେଖିବେ, ଯଦି ଭଲ୍ ଲାଗ୍ବା ପ୍ଲିଜ୍ ଲାଇକ୍, ସେୟାର ଆରୁ କମେଣ୍ଟ କରବେ।